Hi friends, good evening. କେନ୍ତା କେନ୍ତା ଅଛ? ଭଲ୍ ଭଲ୍ କେଁ? ଆଶା କରୁଛେଁ ଭଲ୍ ଥିବ ତମେମାନେ ସବୁ। ଆଜ୍ ସଣ୍ଡେ ଫ୍ରେଣ୍ଡ, ବୋରିଂ ଲାଗିଗଲାନ ସକାଲୁ ଶୁଇ ଶୁଇ କରି। କେତେ ଶୁଇବ? ଭାବିନି ଗୁଟେ ଛୋଟିଆ ବ୍ଲଗ୍ ଟେ ବନାସି। ଆଜ୍ ମୁଇଁ ଗୁଟେ କେନ୍ତା କାମ୍ କରଛେଁ ତମକେ ଦେଖାମି ନା। ମୁଇଁ ଆଜ୍ କୁକୁର୍ ମାନକେ ଧୁଇଛେଁ, କୁକୁର୍ ଛୁଆ ଦି ପଟ ରଖିଥିନି କିନି। ବେଲେ ରବିବାର ରବିବାର ଧୁଇସି ବେଲେ ଆଜ୍ ଭୁଲି ଯାଇଥିନି। କୁକୁର୍ ଛୁଆ ମାନକେ ଟିକେ ଧୁଇ ଦିଅ ବୋଇଲେ ଯେ ଧୁଇ ଦେଇଛେଁ, ତିଆର୍ କରି ଗୁରେଇ ଦେଇଛେଁ, ମୁଇଁ ତମକେ ଦେଖାମି ହେଁ। ଭିଡିଓ ଦେଖିଦେମା। ହଁ, ଫ୍ରେଣ୍ଡ ଦେଖ, ଗୁଦଉଛେଁ। ଇଟା ହେଲା ବାପି। ବାପି ବୋଲି ନାଁ ରଖିଛେଁ କୁକୁର୍ କେ। ବହୁତ ବଢ଼ିଆ, ମତେ ଭଲ୍ ଲାଗ୍ସି। ଯେନ୍ତି କଲେ ବି କିଛି ନି କରେ, ମାଡ଼ି ଦେଲେ ବି ଚାବେ ନି, କିଛି ନାଇଁ, ପୁରା ଚୁପ୍ ପଡ଼ିଦେସି। ଯଦି ମାଡ଼ି ଦେବ ବାଟେ ସେ ଖାଲି କାଉଁ କରବା, ଆର୍ କିଛି ନାଇଁ। ଖାଇଲା ବେଲେ ସାମନେ ବସିଥିସି ନା, ବହୁତ ଗୁଲଗୁଲା ଲାଗ୍ସି, ନିଖେଇକରି ଦେବାକେ ପଡ଼୍ସି। ଆର୍ ଖାଇବାକେ ତ ଏନ୍ତି ଦିଆହେସି ଆଗରୁ ତାହାକୁ। ଆଉ ଗୁଦଉଛେଁ, ଏଟା ସାମ୍ପୁର ମାରିକରି ଗୁଦଉଛେଁ। 2 ହପ୍ତା ହେଲାନି ଗୁଦେଇଥି, ଭଲ୍ ଦେଖା ନି ଯାଇଥାଇ ଯେ ଟିକେ ଗୁଦାସି ବୋଇଲି। ସାମ୍ପୁ ଫାମ୍ପୁ ମାରିକରି ମସ୍ତ କରି ଗୁଦଉଛେଁ, ଦେଖ କେନ୍ତା ଭଲ୍ ଦେଖାଯାଉଛି ଗୁଦା ଲାଗେ। ଆଗରୁ ଟିକେ ଖରାପ ଦେଖାଯାଉଥିଲା। ବହୁତ ବଢ଼ିଆ। ଦି ପଟ ରଖିଛେଁ। ୟାର୍ ନାଁ ହେଲା ବାପି। ବାପି ନାଁ ଯଦି ଭଲ୍ ଥିବା ବୋଲେ କମେଣ୍ଟ କରବ, ଖରାପ ଥିଲେ ବି କମେଣ୍ଟ କରବ। ଆର୍ ନାଁଟେ ଚେଞ୍ଜ ଯଦି କର୍ମା ବୋଲେ ବି ନାଁଟେ ଲେଖବ କମେଣ୍ଟରେ। ଆଉ ତାକେ ହେଲା, ଏବେ ତାର୍ ଫିନିଶ୍ ହେବା, ତାର୍ ସରଲେ ଆଉ ଗୁଟେ ଅଛେ ପପି। ସେ ଆଗେ ଧୁଇମା ଟିକେ ଫେର୍। ତାର୍ ସରବା ଏବେ ଧୁଇବାର୍। ଆଉ ଟିକେ ଅଛେ, ଟିକେ ପୁଛି ପୁଛା ଦେମା ହାତରେ ଖାଲି। କପଡ଼ା ଫପଡ଼ା ତ ନି ରଖେ ନା। ସରିଲା ଇତାର୍ କାମ୍ ହେଇଗଲା। ନେକ୍ସଟ ଧୁଇମା ଆଉ ଟିକେ ପପିକେ। ଇଟାର୍ ନାଁ ହେଲା ପପି। ଦେଖ କେତେ ବଡ଼ ଏତେ ହେଇଯାଇଛେ, ଟିକେ ଆଗରୁ ଆସିଥିଲା ତ। ତାକେ ଆଗରୁ ଅଣା ହେଇଥିଲା, ସେଟାକେ 6-7 ଦିନ ପରେ ଅଣା ହେଲା, ଗୋଟେ ହପ୍ତା ପରେ ଅଣା ହେଲା। ତାକେ ବି ସାମ୍ପୁ ଫାମ୍ପୁ ମାରିକରି ଧୁଆ ହଉଛେ। ଦୁଇଟା 2 ହପ୍ତା ହେଲା ଧୁଆ ନାଇଁ ହେଇତେ। ବାକି କାଁ କରବ, ଧୁଇଲା ପରେ ଏଇ ଲୋକ୍ ଯାଇକରି ଫେର୍ ମାତି ଦେବେ, ଚଲବା, ଧୁଇଲ୍ ମାଖଲେ ବି। କୁକୁର୍ ଜାତ୍ ତ ଧୁଇଲ୍ ତ ମାଖବା ନା। କାଁ କରବା? ଫିର୍ ବି ତ ଧୁଇବାକେ ପଡୁଛେ, ଆର୍ କାଁ କର୍ମା କହ? ଦେଖ କେନ୍ତା ମସ୍ତ କରି ଧୁଇଛେଁ, କିଛି ନି କରବାର୍, ବହୁତ ବଢ଼ିଆ ବିଚରେ, ବହୁତ ଭଲ୍ ଲାଗ୍ସି।